ଦେଖି ପାରୁଥିବ ଯେନ୍ଟା କି କଲାପାଣି ଆମର ଭାଷାରେ, ଆଉ ତାକର ଭାଷାରେ ହଉଛେ ସେଲୁଲାର ଜେଲ୍, ଯେନ୍ଟା କି ଆମର ଜାତୀୟ ସଂଗ୍ରାମୀ ମାନକେ ବହୁତ କଷ୍ଟ ଦେଇକି ରଖୁଥିଲେ ଏନେ ଭାଇମାନେ। କଥା ମୁଇଁ ଯାହା ଶୁନିଛେଁ, ସୂର୍ଯ୍ୟମୁଖୀ ତେଲ୍ ହଉ, ସୁରଷୋ ହଉ, ଯାହା ବି ହଉ, ଏନେ ପେରା ହୁଏ। 40 ଲିଟର, 50 ଲିଟର ଗୁଟେ ଗୁଟେ ଲୋକକେ ପେଲ ବୋଲିକରି କହନ୍, ବୁଝିଲ କି ନାଇଁ? ଟୁରିଷ୍ଟ ବି ବହୁତ ଆସିଛନ୍, ବହୁତ ଲୋକ ଦେଖୁଛନ୍ ଏନେ। ଚାଲ ଦେଖମା, ଏଣ୍ଟ୍ରି କର୍ମା ଭିତରକେ। ମୁଇଁ ଦେଖାମି ଆପଣ ମାନକେ ସେଲୁଲାର ଜେଲ୍, ଯେନ୍ଟା କି ଅଛେ ଆଣ୍ଡାମାନ, ପୁରା ମେନ୍ ଟାଉନ୍ ମଝିରେ ଅଛେ। ଏଟା ହଉଛେ ତାର ମେନ୍ ଗେଟ୍, ଏଣ୍ଟ୍ରି ଗେଟ୍। ଦେଖି ପାରୁଛନ୍ ଆପଣ ମାନେ, ଇଂଲିଶରେ ବି ଲେଖା ହେଇଛେ, ହିନ୍ଦୀରେ ବି। ଚାଲ, ଏନେ ଚେକିଂ ହଉଛେ, ପାସ୍ ଚେକିଂ। ଆମର ଅଜା ଗୋଟେ କରୁଛନ୍ ପାସ୍ ଚେକିଂ, ଦେଖି ପାରୁଥିବ। ଚାଲ ଭାଇ, ଯିମା ଭିତରକେ ଏବେ। ସେ ଗେଟ୍ ଡେଗି ସାରିଲା ପରେ 2 ନମ୍ବର ଗେଟ୍ ପଡ଼ଲା। ଆମେ ଏଣ୍ଟ୍ରି କନୁ ମେନ୍ ଜେଲ୍କେ ବର୍ତ୍ତମାନ, ଦେଖି ପାରୁଥିବ। ଷ୍ଟାର୍ଟିଂରେ ଏକା ଦୀପ ଗୁଟେ ଜଲୁଛେ, ଯେନ୍ଟା କି ସ୍ୱତନ୍ତ୍ରତା ଜୋତ ବୋଲି ଲେଖା ହେଇଛେ ବଡ଼ ବଡ଼ କରି। ଆଉ ବହୁତ ଗୁଡ଼େ ଜିନିଷ ଅଛେ ଭାଇ, ମୋର୍ ଭିଡ଼ିଓରେ ଲାଇକ୍ କରନ୍, ମୁଇଁ ଦେଖାମି ଆପଣ ମାନକେ କେତେ କଷ୍ଟ ଦଉଥିଲେ ଆମର ଜେଲ୍, ମାନେ ଇ ଜେଲ୍ରେ କେତେ କଷ୍ଟ ଦଉଥିଲେ ଆମର ସଂଗ୍ରାମୀ ମାନକେ, ସେଟା ସବୁ ଦେଖାମି ଡିଟେଲ୍ ଆପଣ ମାନକେ। ଚାଲନ୍। ବହୁତ ବଡ଼ ଅଛେ ଭାଇ, ଜେଲ୍ଟା ବହୁତ ବଡ଼ ଅଛେ। କଲାପାନି, କଲାପାନି, ଯେନ୍ଟା କି ଆମେ ଜନ୍ମ ବେଲୁ ପଢ଼ି ଆସିଥିନୁ, କଲାପାନି, କଲାପାନି ଜେଲ୍ ବୋଲି କରି। ଏଟା ହଉଛେ ସେ କଲାପାନି ଜେଲ୍, ଦେଖି ପାରୁଥିବ ତମେ। ବହୁତ ଖତରନାକ ହେଇଛେ। ଆଉ ବହୁତ ଟର୍ଚର କରିଛନ୍ ଏନେ ବୋ, ଅତ୍ୟାଚାର ଟର୍ଚର। ଚାଲ, ମୁଇଁ ଯାଉଛେ ଭିତରକେ ଯାଉଛେ, ଦେଖାମି ମୁଇଁ। ଆଣ୍ଡାମାନ ଆସିକରି ଫାର୍ଷ୍ଟ ଇଟା ଆମର ଦେଖବାର ଇଚ୍ଛା ଥିଲା, ଯେହେତୁ ଭାଇ ଆମେ ଆମର ହିନ୍ଦୁସ୍ତାନ ଆଜାଦ ଯେନ୍ ଟାଇମ୍ରେ ହେଇଥିଲା, ସେ ଟାଇମ୍ର ଜିନିଷ ଇଟା ମାନେ ସବୁ ଆଗ ଇଟା ଦେଖିବି ବୋଲି ମୋର୍ ମନେ ଭାବିଥିଲି। ତାପରେ ତ ସେ ବିଚ୍ ଫିଚ୍ ଅମକା ଢିମକା ପଛର କଥା ପଛେ। ଦେଖ, ଏନ୍ତା ବାନ୍ଧି କରି ନାଇଁ କେଁ ଟର୍ଚର କରୁଥିଲେ, ଏନ୍ତା ବାନ୍ଧି କରି। ଦେଖି ପାରୁଛ ତ? ସେକେଣ୍ଡରେ ଚାଲନ୍, ମୁଇଁ ଯାଉଛେଁ ଭିତରେ ଗୁଟେ ଏଣ୍ଟ୍ରି କରୁଛେଁ। ଏନେ କିଛି ଗୋଟେ ବତଉଛନ୍, ଚାଲ ଦେଖମା କାଣା କେନ୍ତା ଯେ। ଏନେ ଯେନ୍ ତେଲ୍ ପେରଲା କଥା କହିଲି ଭାଇ ମାନେ ମୁଇଁ, ସେ ତେଲ୍ ପେରବାରଟା ହଉଛେ ଏଇଟା, ଦେଖି ପାରୁଥିବ। ଏନେ ସୂର୍ଯ୍ୟମୁଖୀ, ସୁରଷୋ, 40 କେଜି, 50 କେଜି ଲେଖା ଗୁଟେ ଗୁଟେ ଲୋକକେ ପେରାବେ। ଆଉ ଏଡ଼କି ଗିନା ଗୁଟେ ଥି, ଛୋଟ ଗିନା ଗୁଟେ ଥି ତେଲ୍ ଯେତ୍କି ଦେବେ, ସେମାନେ ଦେବେ ନାଇଁ, ହେତ୍କି ପାଏନ୍ ଦିଅନ୍ ସେମାନକେ ପିଇବା କାଜେ। ସେ ଟାଇମ୍ର ସିନ୍ ଏଟା। ତେଲ୍ କି ଧାନି ଦେଖି ପାରୁଛ ତମେମାନେ। ଆର୍ ବି ବହୁତ ଜିନିଷ ଅଛେ, ଚାଲ ମୁଇଁ ଦେଖାମି, ତମର ଛାତି ଥରି ଯିବା ଦେଖ କରି, ହେଲା। ଜେଲ୍ ଭିତର କେବେ ଢୁକାବି, ଜେଲ୍ରେ କେନ୍ତା ଟର୍ଚର କରୁଥିଲେ ସେମାନକେ, କେନ୍ତା କରୁଥିଲେ, ସେ ଜିନିଷ ମାନେ ଦେଖାବି, ଚାଲ ତମମାନକେ, ହେଲା। ଇ ଯେନ୍ ଲମ୍ବାଟା ଦେଖୁଛ ପୁରା ହେ ପତେ, ହେନୁ ଯେନ୍ ହେ ଲମ୍ବାଟା ଦେଖୁଛ, ଇଟା ସିଷ୍ଟମ୍ ଗୁଟେ ବତଉଛେ ମୁଇଁ। ଦେଖ, ହେଟା ଯେନ୍ ଗେଟ୍ ନାଇଁ ଅଛେ କେଁ, ତାର ମାନେ କବାଟ, ବାକି ତାର ଇ ଅପୋଜିଟ୍ ସାଇଡ୍ ଦେଖ ଯେନ୍ଟା ଅଛେ, ଏନ୍ତା ଏନ୍ତା ହେଇକରି ସାତଟା ଅଛେ, ବୁଝିପାରଲ କି ନାଇଁ? ଇ ଜେଲ୍ର କ୍ୱାଲିଟି, ଇତାର ଦେଖ ମୁହୁଁ ନାଇଁ ନା, ପଛ୍ ହେଇଛେ। ବାକି ହେଟା ସାମନା ଏ, ବୋଲେ ହେନର୍ ଲୋକ୍ ଇତାକେ ଦେଖା ନାଇଁ ପାଏ। କେନ୍ତା ସିଷ୍ଟମରେ ବନେଇଥିଲେ, ବୁଝି ପାରୁଛ ତ? ଖତରନାକ ଭାଇ, ଖତରନାକ। ପର୍ଯ୍ୟଟକ ମାନଙ୍କର ଭିଡ଼ ଦେଖି ପାରୁଥିବ, ଇଟା ମାନେ ସେ ଜେଲ୍ ମାନେ। ଚାଲ ଭିତରକେ ଯାଉଛେ, ମୁଇଁ ଦେଖାବି ଭାଇ ମାନେ ତମକେ। ଏଣ୍ଟ୍ରି ଗେଟ୍ ଇଆଡୁ ଅଛେ। আগর যেନ୍ଟା ଇଟା ପଥର ମାନେ ସେମ୍ ସେମ୍ ଯେନ୍ତା କା ଅଛେ। ତାର ଲକ୍ ସିଷ୍ଟମ ଦେଖ, ଏ ଦେଖ, ଗେଟ୍ର ଲକ୍ ସିଷ୍ଟମ ଦେଖି ପାରୁଛ ତ, କେନ୍ତା ଦିଆ ହେଇଛେ। ଆଉ ଏଟା ହଉଛେ ଜେଲ୍ ମାନେ, ଏବେ ରିପେୟାରିଂ କରିଛନ୍ ନୂଆଟି। ଚାଲ ମୁଇଁ ଦେଖଉଛେ ଏଣ୍ଟ୍ରି। ବହୁତ ସେ আগর କାଲର ମାନେ ଯେନ୍ ଲୁହା ଇଟ୍ ଯାହାରେ ବି ବନିଛେ ନାଇଁ କେଁ, ସେତି ସେଟା ଏକା ଅଛେ ନା ଭାଇ, ଆର୍ କିଛି ନାଇଁ, ବୁଝିଲ କି ନାଇଁ? ତାର ଦିୱାଲ ସାଇଜ୍ ଦେଖ, ଦିୱାଲ ସାଇଜ୍ ଦେଖୁଛ ତ କେତେ ଅଛେ ଯେ, ଅଲଗ ଲେଭେଲ, ଅଲଗ ଲେଭେଲ। ଏନ୍ତା ବାନ୍ଧି ଦଉଥିଲେ, ଆର୍ ନିର୍ଧୁମ ପିଟୁଥିଲେ ଭାଇ, ବିଆ। ଉଲ୍ଟିଆ। ଏନ୍ତା ବି, ଏନ୍ତା ବି, ଏନ୍ତା ବାନ୍ଧୁଥିଲେ ଦେଖ। ଆର୍ ଆମର ଏଇଟା ଲାଗୁଛେ। ସବୁ ଭାରତ, ଆମର ଜାତୀୟ ସଂଗ୍ରାମୀ ମନକେ ନିର୍ଧୁମ ପିଟୁଥିଲେ ହୋ, ଗୁଲଗୁଲା କରି। ଏ ବ୍ରିଜ୍ ମାନେ ଯେନ୍ଟା କାଠର ବ୍ରିଜ୍ ମାନେ ଆଗରୁ ଏକା ଅଛେ ଏଇଟା ମାନେ। ତାର ସାଙ୍ଗେ ସାଙ୍ଗେ ଏଟା ଜେଲ୍ ମାନେ ଦେଖି ପାରୁଥିବ। ଆର୍ ଉପରକେ ଯାଉଛୁ ଆମେ ହେଡ୍କେ। ଚାଲ ଦେଖଉଛେଁ ତମକୁ। ଲକ୍ ସିଷ୍ଟମ ଏଇଟା। କେଡ଼େ କେଡ଼େ ଦେଖୁଛ ତ? କେତ କରି କବାଟ ଅଛେ ଦେଖ। ଇ କବାଟରେ ଏ ଭିତରେ ରହୁଥିଲେ ସବୁ। ସବକେ ଭରୁଥିଲେ, ବୁଝି ପାରଲ କି ନାଇଁ? ଆଉ ତାର ଲକ୍ ସିଷ୍ଟମ ତ ଆପଣଙ୍କୁ ଦେଖାଲି ନା ମୁଇଁ। ପାଖେ ପାଖେ ଗୋଟେ ଗୋଟେ କ୍ୱାର୍ଟର, ପାଖେ ପାଖେ ଗୋଟେ ଗୋଟେ କ୍ୱାର୍ଟର। ସବୁ ଛୋଟ ଛୋଟ କବାଟ ଅଛେ କ୍ୱାର୍ଟର ମାନେ। ବାକି ଭିତରେ ବଡ଼ ଅଛେ କବାଟ, ବୁଝି ପାରଲ କି ନାଇଁ? ଶୁଭମ ଆର୍ ଟିକୁ ଭରି ହେଇଛନ୍। ଘରେ ଦେଖ କେନ୍ତା ଫିଲ୍ ଆସୁଛେ। जय जवान, जय किसान, जय भारत माता की जय। तुम अंग्रेज लोग निकलो इधर से। ठीक है, ठीक है गुरुजी, ठीक है। ଦେଖି ପାରୁଛ ତ, ଏନ୍ତା କିଛି ଅଛେ ଜେଲ୍ ମୁଇଁ ଭିତରେ ଦେଖଉଛେଁ। ଏବେ ସିମେଣ୍ଟ ଫିମେଣ୍ଟ କରିଛନ୍, ଆଗ ତ ସବୁ ଅବସ୍ଥା ଥିଲା ଭାଇ ଏଇଟା ମାନେ। ଉପର ଦେଖୁଛ ତ, ଉପର ବି କେନ୍ ସ୍ଲାବ୍ ନାଇଁ ସେ ଭାଇ, ଇଟ୍ ଇଟ୍ରେ ସେଟିଂ କରିକି ବନା ହେଇଛେ। ଶଲେ ଇଂରେଜ ମାନକର ଦିମାଗ ତ ରେ ବାବୁ ଖତରନାକ ଦିମାଗ ହେ। ମୁଇଁ ଭାବୁଛେଁ ଖାଲି ଯେ କେତକରି କଷ୍ଟ ଦେଇଥିବେ ଇନେ ଭରି ଭରି କରି କଲାପାଣି ଜେଲ୍ ଥି, ବୁଝି ପାରୁଛ ତ? ସ୍ଲାବ୍ ନାଇଁ ସେ ଇଟା ଭାଇ, ଭାବି ପାରୁଛ କି ନାଇଁ? ସବ୍ ପୁରା ଇଟ୍ ଥି କରାହେଇଛେ ଇ ସ୍ଲାବଟା, ବୁଝି ପାରଲ? ହଁ। ବହୁତ ଖତରା ହୋ। କେନ୍ତା କରି ରହୁଥିଲେ ଭିତରେ ଯେ, ବସ୍। ଆମର ସ୍ୱାଧୀନତା ସଂଗ୍ରାମୀ ଯିଏ ବୀର ସାବରକର, ଏଟା ତାକର କୋଠରୀ ହେ ଯେନ୍ଟା କି। ଚାଲ ମୁଇଁ ଦେଖଉଛେଁ, ତାକର ସେଲ୍ ଏଟା। ଇନେ ରହିଥିଲେ, ଇନେ ରଖା ହେଇଥିଲା ସେମନକେ। କିଏ କିଏ ଜାନିଛ, କିଏ କିଏ ନାଇଁ ବି ଜାନିଥିବ, ଜାନିନିଅ। ଯେନ୍ଟା କି ଏଟା ବୀର ସାବରକର, ଇନେ ରଖା ହେଇଥିଲା ସେମନକେ। ତାକର ଜନ୍ମ 28 ମେ 1883, ଆଉ ଡେଥ୍ ହେଇଥିଲା 26 ଫେବୃଆରୀ 1966ରେ। ଇନେ ଯେନ୍ଟା କି ଜେଲ୍ରେ ରଖା ହେଇଥିଲା ଭାଇ। ଚାଲ ମୁଇଁ ଦେଖଉଛେଁ ତମକେ ଭିତରେ। ମଞ୍ଜା ଟିକେ ଖସର ତ। ଧର ତ ମଞ୍ଜା। ତାଙ୍କର କଏଦୀ ଟାଇମ୍ର ଫଟୋ, ଆଉ ତାଙ୍କର ଯେନ୍ ବସ୍ତାରେ ଶୋଉଥିଲେ ସେମାନେ, ଗୁଟେ କଟୋରୀରେ ଯେନ୍ଟା ଖଉଥିଲେ, ଆଉ ଏଇଟା ଯେନ୍ ଭାତ ଭୁତା ଖାନ୍, ସେଟା ସବୁ କିଛି ଅଛେ। ଆଉ ଏଇଟା ଯେନ୍ଟା ଦେଖନୁ ବିନାୟକ ଦାମୋଦର ସାବରକର ଯେନେ ରଖା ହେଇଥିଲା ଯେନ୍ କଲାପାଣି। ଆଉ ତାଙ୍କର ବାବଦେ ଯଦି ଜାନବାର ଅଛେ ଭାଇ, ବୋଲେ ଆମର ରଣଦୀପ ହୁଡ୍ଡାର ଗୁଟେ ମୁଭି ବନିଥିଲା, ସାବରକର ମୁଭି। ସେ ମୁଭି ଦେଖିଲେ ଆପଣମାନେ ଜାନିପାରବେ, ବୁଝିଲେ କି ନାଇଁ? ସେନେ କାଣା ଆକ୍ଚୁଆଲି ହେଇଛେ, କାଁ କାଁ ରଖିଥିଲେ, ମାନେ କାଏଁଥିର୍ ଲାଗି ସେମାନେ ଲଢ଼ିଥିଲେ, ସଂଗ୍ରାମୀ ଗୁଟେ, ତ ଜାନିପାରବେ, ସେ ମୁଭି ଦେଖିଲେ ଜାନିପାରବେ। ଆଉ ଇଟା ଯେନ୍ଟା ଦେଖିପାରୁଛନ୍ ଆମର ଉପରୁ ମୁଇଁ ଦେଖଉଛେଁ, ଜେଲ୍ ଉପରୁ ଯେନ୍ଟା ଦେଖାଲି ହେ ଜାଗାରୁ। ଆଉ ମୁଇଁ ଯେନ୍ ସାଇଡ଼୍ରେ ଅଛେଁ, ତାର ଅପୋଜିଟ୍ ସାଇଡ଼୍ ଆଉ ଗୁଟେ ଯେନ୍ ଜେଲ୍ ନାଇଁ ଅଛେ କେଁ, ମୁଇଁ ଯେନ୍ତା ଅଛେଁ ଠିଆ ଉଠିଛେଁ, ହେନ୍ତା ସିଆଡ଼େ କିଏ କାହାକେ ଦେଖି ନାଇଁ ପାରେ, ବୁଝିଲ କି ନାଇଁ? ସେ ସିଷ୍ଟମରେ ଏକା ଜେଲ୍ଟା ବନା ହେଇଥିଲା। ମୁଇଁ ସାମ୍ନା କରିଛେଁ କି ନାଇଁ ଆଡ଼ୁ, ସେ ଜେଲ୍ର ସାମ୍ନା ସିଆଡ଼େ ଏକା ଅଛେ, ଇଆଡ଼େ ନାଇଁ ନା ବୋଲିକରି କିଏ ଦେଖି ନାଇଁ ପାରୁଥେ, ବୁଝିଲ କି ନାଇଁ? ଆଉ ବହୁତ ଗୁଡ଼େ ପର୍ଯ୍ୟଟକର ଭିଡ଼ ଏଇନା ବର୍ତ୍ତମାନ ଲାଗିକରି ଅଛନ୍। ଚାଲ ମୁଇଁ ଦେଖଉଛେଁ ତମମାନକେ। ଯେନ୍ କଲାପାଣି ଜେଲ୍ଟା ବୋଲୁଛୁଁ, ସେଟା ଏଇ ଟାଇପ୍ର ଡାଇଗ୍ରାମରେ ବନା ହେଇଛେ, ଦେଖିପାରୁଥିବ ତମେ। ମୁଇଁ ନାଇଁ କହିଲି କି ତମମାନକେ ସାତଟା ହିସାବେ ବନା ହେଇଛେ ବୋଲିକରି, ଦେଖୁଛ ତ? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତଟା। ଆଉ ମଝିରେ ଅଛେ ତାକର ମେନ୍ କାଉଣ୍ଟର। ଆର୍ ସବସେ ଯେନ୍ ମାନେ ଖତରନାକ ଦିମାଗ ଯେନ୍ ଲଗେଇଥିଲେ, ସେ ଦିମାଗ ମୁଇଁ ଆଛନ୍ କହୁଥିଲି ଯେନ୍ଟା, ଦେଖିପାରୁଥିବ ଯେନ୍ ତାକର ଫେସ୍ ଅଛେ, ମାନେ ଯେନ୍ଟା ଯେନ୍ ଆଡ଼ୁ ଗୁଟେ ଲୋକ୍ ଦେଖବା, ତାର ଅପୋଜିଟ୍ ସାଇଡ୍ ଆଉ ଗୁଟେ ସିଆଡ଼େ ଏକା ଅଛେ, ପଛ୍ କରିଛେ ଯେନ୍ଟା କି ମାନେ କାର୍ ସାଙ୍ଗେ କିଏ ସାମ୍ନା ସାମ୍ନି ଦେଖେଇ ନାଇଁ ହେଇପାରନ୍, କଣ୍ଟାକ୍ଟରେ ନାଇଁ ରହିପାରନ୍, ବୁଝିଲ କି ନାଇଁ? ଏନ୍ତା ଷ୍ଟାଇଲରେ ଇ ଯେନ୍ଟା କଲାପାଣି ଜେଲ୍ଟା ମାନେ ବନା ହେଇଛେ। ବହୁତ ଅଲଗ ଲେଭେଲ ଭାଇ, ଦିମାଗ ଲଗେଇକରି ବନେଇଛନ୍ ଏଟା। ଇ ଜାଗାରେ ଯେନ୍ଟା କି ଦେଖିପାରୁଛନ୍ ଆପଣମାନେ, ବହୁତ ବଢ଼ିଆ ହେଇଛେ। ସାତଟା ଅଛେ, କିନ୍ତୁ ସାତଟା ତ ବୁଲେଇ କରି ଦେଖେଇ ନାଇଁ ହୁଏ ଭାଇ। କାଏଁ ଯେ ବୋଲେ ସବୁ ସେମ୍ ଅଛେ ନା, ସବୁ ଜେଲ୍ ସମାନ ଅଛେ, ତ ଦେଖାଲେ ବି ଆପଣମାନକେ ସେ ସେମ୍ ଏକା ଲାଗ୍ବା। ମୁଇଁ ତ ଚାର୍ ପାଞ୍ଚଟା ବୁଲଲି, ଆଉ ବାକି ଜାନି ପାରଲି କେନ୍ତା କଷ୍ଟେ ରଖୁଥିଲେ, କାଣା, ପୁରା ହାର୍ଟ ଟଚିଂ। ମୁଇଁ ବହୁତ ଗୁଡ଼େ ଛଅ ସାତଟା ଜାଗା ଅଛେ, ମୁଇଁ ମାନେ ବୁଲି ଯାଇ ପାରିଥିତି ଫାଷ୍ଟ, ଦେଖିଥିତି ଫାଷ୍ଟ ଆପଣମାନକେ ଦେଖେଇ, କିନ୍ତୁ ଫାଷ୍ଟ ମୋର୍ ମନ ଡାକଲା ବୀର ସାବରକର, ଯେନ୍ଟା କି ଆମର, ତାର୍ ମାନେ ପଢ଼ିଥିନି ଟିକେ ରଜେ ଜାନିଥିନି ବୋଲିକରି, ଯେ ଫାଷ୍ଟ ଇନେକା ଆଇମି ବଇନି, କଲାପାଣି ଦେଖମି ବଇନି, କଲାପାଣି ଦେଖଲା ପରେ ଏକା ମୁଇଁ ଯେନ୍ଟା କି ଟୋଟାଲ ଆଣ୍ଡାମାନ ଏବେ ବୁଲବାକେ ମୁଇଁ ଯାଉଛେ। ଆଉ ଏଇ ଜାଗା ଯେନ୍ଟା ଦେଖୁଛ କଲାପାଣିର ଗୋଟେ ମୋଷ୍ଟ ଇମ୍ପୋର୍ଟାଣ୍ଟ ଜାଗା ଏଇଟା। ଆକ୍ଚୁଆଲି ରାତି ଏବେ ଲାଇଟ୍ ଶୋ ମାନେ ହେବା, ବହୁତ ଗୁଡ଼େ ଜିନିଷ ହେବା ଏଇନା। ସେ ଆଗକେ ଚୌକି ମାନେ ପଡ଼ିଛେ, ଦେଖି ପାରୁଥିବ। ଇନାକେ ଆମେ ଘଣ୍ଟେ ଛାଡ଼ି କରାଇମୁ। ବର୍ତ୍ତମାନ ବିଚ୍ ଆଡ଼େ ଟିକେ ଯାଉଛୁଁ ବୁଲି, ବିଚ୍ ନୁ ବୁଲି କରି ଫିରଲା ପରେ ଏଇନା ଲାଇଟ୍ ଶୋ ହେବାଟା ଆମେ ଦେଖମୁ ଭାଇ। ମୁଇଁ ଆପଣଙ୍କୁ ଦେଖାବି, ବହୁତ ଭଲ ଲାଗ୍ବା। ବିନାୟକ ଦାମୋଦର ସାବରକର, ଇନ୍ଦ୍ରଭୂଷଣ ରାୟ, ବାବା ମାନ ସିଂହ, ପଣ୍ଡିତ ରାମ ରଖୱାଲି, ମହାବୀର ସିଂହ, ମୋହନ କିଶୋର ନାମଦାସ, ମୋହିତ ମୋଇତ୍ରା। ଏତ୍କି ଲୋକ୍ ଯେନ୍ଟା କି ଇନେ ବହୁତ ଖଟିଥିଲେ ଭାଇ, ବହୁତ ଖଟିଥିଲେ ବୋଲିକରି ସେ ଷ୍ଟାଚୁ ବନା ହେଇଛେ, ଯେନ୍ଟା କି ଆମର କଲାପାଣି ଜେଲ୍ ସାମ୍ନାରେ ଏକା ଦେଖିପାରୁଥିବ। ଏଟା ସେ ଜେଲ୍ ହେ, ଆଉ ତାର ସାମ୍ନାରେ ଯେନ୍ଟା କି ବନା ହେଇଛେ ଦେଖୁଥିବ ମୂର୍ତ୍ତି ମାନେ ସବୁ, ଷ୍ଟାଚୁ ମାନେ, ତାଙ୍କର ପ୍ରତିମା ମାନେ। ଏମାନେ ବହୁତ ମେହନତ କରିଛନ୍, ମାନେ ଏନ୍ତା କଷ୍ଟ ଦିଆ ହେଇଥିଲା ଏମାନକେ, ମାନେ ଅସହ୍ୟ ଭାଇ।